ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ 8:30 ବାଜିଛେ, ଆଉ ଜଲ୍ଦି ଜଲ୍ଦି ଆଜି ଗାଧେଇ କରି ଜଲ୍ଦି ପୂଜା ପୂଜି ସାରି କରି ନିକେ, ଆଉ ବେଲେ କାମ୍, ନୂଆଖାଇର କାମ୍ ଷ୍ଟାର୍ଟ କରିଦେଲିନ। ଆଜି ନିକେ ଖରା ନି କରବାର୍, ଆଜି ପୁରା ବର୍ଷା ହେବା। ଆଉ ତଥାପି ବି କପଡ଼ା ମାନେ ବୁତୁରେଇ ଦେଇଛେଁ କେତନି କେତେ, ଆଉ କେନ୍ତା କରବେ, କାଚବାକେ ହିଁ ପଡ଼ବା। ଆଉ ଇଟା ଆଜି ଆମେ ଘର ଦୁଆର ସବୁ ଧୁଆ ଧୁଇ ସଫା ସଫି ସବୁ କରମୁ। ବେଲେ ଥରେକେ ଏକା ଝାରି ଦେଇକି ଥରେକେ ଏକା ସବୁ ଧୁଇ ଦେସୁଁ, ବେଲେ ଥରେକେ ପଟି ଯାଏସି। ବେଲେ ଇହାଦେ ହେଟା ସବୁ କପଡ଼ା ଲତା ଯେହେତୁ ଧୁଇ ଲୁଡ଼ବା, ସବୁ ଭରବାକେ ପଡ଼ବା। ଘର୍ ଯେତେ ଦିନ ସେତେ କପଡ଼ା ଅଛେ ଘରେ, ପୁରା ପାଗଲ ହେଇଯିବେ ପୁରା ଯେତେ କପଡ଼ା ଯେ। ବେଲେ ଇଟା ମୁଇଁ କପଡ଼ା ଲତା ମାନେ ସବୁ ଚନ୍ତା ଚୁନ୍ତି କରୁଛେଁ। ଆଉ ପୂଜା ଯେନ୍ତା କରି ସାରିଲି, ପୂଜାର ଉପର ଜାଗା ଟିକେ ନିକେ, ବେଲେ ସେ ବାହାରୁ ସମସ୍ତେ ଆସବେ ନା ସଫା କରି, ବେଲେ ନିକେ ମହାପୁରୁ ଜାଗା ଛିଁ ଦେବେ ବୋଲିକି ନିକେ ମହାପୁରୁ ଜାଗା ମୁଇଁ ଉପର ସବୁ ଝାରି ଝୁରା ଦେଇକରି ହେଟା ସଫା କରିଦେଇଛେଁ। ଆଉ ଆଜି ଘର୍ ଧୁଇ ସାରିଲା ପରେ କାଲି ଫେର୍ ମହାପୁରୁ ଜାଗା ଫେର୍ ସଫା କରମି। ବେଲେ ଏଇଟା ସବୁ କାମ୍ ଧାମ୍ ଚାଲିଛେ। କପଡ଼ା ଲତା ହିଁ ଦେଖିବେ କପଡ଼ା। ଆଉ ଦେଖୁନ୍, ଏତେ ବର୍ଷା, ବାହାରେ ବର୍ଷା ବି ହଉଛେ, ବେଲେ ଟିକେ ଟିକେ ଭୁରି ଭୁରି କରୁଛେ, ଆଉ ଗରମ କେତନି କେତେ। ଆଉ ଏଇଟା ଦେଖଉଛେ ଆପଣମାନଙ୍କୁ ପୁରା ଯେନ୍ ଅବସ୍ଥା ନି କହନ ପୁରା। ଆଉ 3 ଦିନ, 4 ଦିନ, 3 ଦିନ ରହେଲା ନୂଆଖାଇ। ବେଲେ ପୁରା ଜୋର ସୋର ସେ ଚାଲିଛେ ପୁରାପୁରି। ଆଉ ଚାଲୁନ୍, ଆପଣମାନଙ୍କୁ ଦେଖଉଛେ। ଦେଖୁଛୁଁ, ନୂଆଖାଇ ତିହାର ଆସୁଛେ, ଆପଣ ସଜବାଜରେ ଲାଗିଛନ୍। କେନ୍ତା କାଣା ତିହାର ଇଟା, କେନ୍ତା ପାଳନ କରବେ? ଇଟା ତ ପଶ୍ଚିମ ଓଡ଼ିଶାର ଗଣପର୍ବ, ସମସ୍ତଙ୍କର ଲୋକମାନଙ୍କର ତାମାନେ ଜୀବନ ଜୀବିକାକେ ନେଇକରି ଗୋଟେ ପର୍ବ ହଉଛେ। ଆଉ ବର୍ଷକର ତିହାରେ ସମସ୍ତେ ଅପେକ୍ଷା କରିଥିସନ୍ ଗୁଟେ କେନ୍ତା କରି ମାନେ ସମସ୍ତେ ଖୁସନ୍ ଆନନ୍ଦରେ ପାଳନ କରବେ ସମସ୍ତେ। ଆଉ ଘର ଦୁଆର ଲିପା ପୁଛା ସଫା ସୁତୁରା କରିକରି ସବୁ ବାସନ ବର୍ତନ ଧୁଆ ଧୁଇ ସବୁ କରସନ୍। ଆଉ ଜିନିଷ୍ ପତର୍ ସବୁ ଫିଙ୍ଗା ରଙ୍ଗା କରି କରି ସମସ୍ତେ ଏକା ଦୁଇ ଜଣ ଥିସନ୍ ବାହାରେ ବି ଲୋକେ ଆଏସନ୍। କେନ୍ କେନ୍ ପୂଜା କରବେ ହେଦିନ? ଆମେ ପୂଜା କରସୁଁ, ଗାଈ ଗୁହାଳରେ ପୂଜା କରସୁଁ, ଆଉ ଦେବୀ ଦେବତା ଯାହା ଥିସନ୍ ମହାପୁରୁଙ୍କର ସେନ ପୂଜା କରସୁଁ, ଆଉ ଖେତେ ପୂଜା କରସୁଁ, ଆଉ ଘରର ସବୁ ମହାପୁରୁ ଯାହା ଥିସନ୍ ପୂଜା କରି କରି ସମସ୍ତେ ନୂଆଖାଇ ପାଳନ କରସୁଁ। ଇ ଯେନ୍ ଯେତେ ମନୋମାଳିନ୍ୟ, ଗାଲି ଝଗଡ଼ ଥିଲେ ବି ଇ ଦିନ ଗୁଟେ ଫୁଟି ଯାଏସନ୍ ପଶ୍ଚିମ ଓଡ଼ିଶାରେ। କେନ୍ତା କାଣା ରହିଛେ? ଆମେ ସମସ୍ତେ ତ ବହୁତ ପୂର୍ବ ପୁରୁଷ ଦିନୁ ଚାଲି ଆସିଛେ ଯେ, ଯେ ଯେତେ ମାଡ଼ ଯାହା ହେଇଥାଉ ବି, ତାର ଭାଇ ଭାଇ ଭିତରେ ବି ଯେ ଯାହା ଲାଗିଥିସନ୍ ବି, ସେଦିନ ସମସ୍ତେ ନୂଆଖାଇ ଦିନ ପଟସନ୍ ଆଉ ଆସିକିରି ସମସ୍ତେ ଗୋଟେ ଜାଗାରେ ମିଶିକିରି ନୂଆ ଖାଏସନ୍। ଆମ ନାନୀ ବଢ଼ିଆ କହେସନ୍। ତ ନୂଆଖାଇ ଲାଗି ବାଇଟ୍ ନେଇ ଆସିଥିଲେ, ହେଥିର୍ ଲାଗି ଇଟା ମେକଅପ୍ ଆଉ ପୁରା ସଡ଼ନ୍ ଆସିଲେ, ମୁଇଁ ମହାପୁରୁ ଘର୍ ସଫା କରୁଥିଲି। ଆଉ ନିକେ ଚାଲ ଚାଲ ରେଡ଼ି ହ, ଆଉ ସେ ଜି କଳିଙ୍ଗ ବାଲେ ଆସୁଛନ୍ ବୋଲିକିରି। ଆଉ ନିକେ ମୁଇଁ ପୁରାପୁରି ଆରୁ ଲିପଷ୍ଟିକ୍ ଟିକେ ଲଗେଇ ଲୁଗା ଦେଲି, ଆରୁ ଯାହା ଜାନିଛେଁ ତାହା କହିଲି। ମତେ ତ ପରେ କ୍ୟାମେରା ମୋର୍ ସାମ୍ନାରେ ଥିଲେ ମୁଇଁ ଏକଲା କହିଦେସି ଫୋନ୍ରେ, ବାକି ନିକେ କ୍ୟାମେରା ଆଉ ବାଇଟ୍ ଦେଖିଦେଲେ ମାଇକ୍ ନିକେ ମତେ ଏତେ ଡର୍ ଲାଗ୍ସି ନି କହନ ପୁରାପୁରି। ଆମର୍ ନାନୀ ପୁରା ମସ୍ତ କରିକି କହେସନ୍, ଆଉ ଦେଖିଲେ ତ କହିଲେ ଏକା ବହୁତ ବଢ଼ିଆ ସେ। ଆଉ ମୁଇଁ ବି ଯାହା ପାରୁଛେଁ ତାହା କହିଛେଁ, ଆଉ ସେଟା ନ୍ୟୁଜ୍ରେ ସେଟା ଫେର୍ ଛାଡ଼ବେ। ଆର୍ ଫେର୍ ନି କହୁନ ମତେ ଏତେ ଡର୍ ଲାଗ୍ସି ଜିନିଷ୍ ମାନେ ଯେ। ଇହାଦେ ଦେଖୁନ୍ 10, 10:30 ହେଇଗଲାନ, ଆଉ କାମ୍ ଧାମ୍ ସବୁ ଅଛେ, ପଡ଼ିଛେ ତାଲି ସବୁ। ଆଉ ପାଲ୍ଟି ପୁଲ୍ଟାକି ରନ୍ଧା ବଢ଼ା କରବାର୍ ଅଛେ, ମହାପୁରୁ ଘର୍ ମୁଇଁ ସଫା କରୁଥିଲି। ଆଉ ଇଟା କପଡ଼ା ଲତା ମାନେ ସବୁ ଚନ୍ତା ଚୁନ୍ତି କରୁଛେଁ ଇଟା। ଆଉ ନିକେ ଏଇଟା ଫେର୍ ମହାପୁରୁ ଜାଗା ଦେଖୁନ୍। ବେଲେ ମହାପୁରୁ ମୁଇଁ ସଫା କରମି କାଲି, ଇ ଉପର୍ ବି ତ କିଏ ଛୁଇଁ ନି ପାରନ୍ ନା। ତାପରେ ଫେର୍ ଘେ, ଏଇଟା ଉପର୍ ଯାହା ଯାହା ମଇଲା ଥିଲା ସବୁ ହେଟା ସବୁ ପୁଛି ପୁଛା ଆନିକି ସବୁ ଝାରି ଦେଇଛେଁ। ଆଉ ଏଇ ମହାପୁରୁକେ ଏଇଟା ପୁଛି ପୁଛା କରି ଫେର୍ ଗଣେଶ ମହାପୁରୁ ଉପରେ ଥିଲେ ତ ରଖ୍ମି। ଆଉ ଆଜି ଘର୍ ଧୁଇ ସାରିଲେ ଫେର୍ ମହାପୁରୁ ଜାଗା ସବୁ କପଡ଼ା ପତର୍ ସବୁ ବଦଲାମି। ଆଉ ନିକେ ସବୁ ମହାପୁରୁଙ୍କୁ ବି ପୁଛି ପୁଛିକି ରଖ୍ମି। ଆଉ ଟାଇମ୍ ବହୁତ କମ୍ ଅଛେ, ଗଣେଶ ପୂଜା ଆଗରୁ ସବୁ କାମ୍ କରବାର୍ ଅଛେ, ଯେହେତୁ ପୂଜା ପାଠ ଟିକେ ଗଣେଶ ପୂଜା ଦିନ ବି କରବାକେ ପଡ଼୍ସି। ଆଉ ଆମର ସେ ଇସାରେ ତ କବର୍ ନି ହେବାର୍ ତାଲି ସବୁ ଇନେ ତାର୍ ସିଫ୍ଟ କରିଦେଇଛୁଁ ପୁରା। ସେ କେଭେ ସେ ବେଲେ କାଣା ହେଲା, ସେ ବଙ୍ଗାଳୀ ମିସ୍ତ୍ରୀ ମାନେ କିନି ବେଲେ, ଏଇଟା ତ ମଝିରେ ଯେନ୍ ପିଟି ପିଟି କରି ସମକୁ ଯେନ୍ ଭଗେଇ ଦେଲେ, ସେମାନେ ବି ପଲେଇଛନ୍। ସେଥିର୍ଲାଗି ବୋଲିକିରି କାମ୍ ଆମର ପୁରା ଅଧାରେ ପଡ଼ିଛେ ଏଇଟା। ଆଉ ଏଇଟା ସବୁ ତ ଚନ୍ତୁଛେଁ ଆଉ। ଆଉ ଆଜି ଆସିଛେ ମାଖନ୍ ଶାଗ୍, ଆଉ ପୁରାପୁରି ଇଟା ଗଛରଟା ଦେଶୀ ମାଖନ୍ ଶାଗ୍, ଇଟା ନାନୀ, ଗୀତା ନାନୀ ପଠେଇ ଦେଇଛନ୍। ଆଉ ନିକେ ଇଟା କାଲି ପଠେଇ ଦେଇଥିଲେ, ବେଲେ ଆଜି, କାଲି ଅଲଗା ଶାଗ୍ ଗୁଟେ ଆନିଥିଲୁ ଯେ ଆଉ ନି ରାନ୍ଧିନ, ଆଜି ରାନ୍ଧୁଛୁଁ ଇଟା। ଆଉ ଇ ଶାଗ୍ ଘରଟା ଏକା ଭଲ୍ ଲାଗ୍ସି, ଆର୍ ମାର୍କେଟରୁ ଘିନିକରି ଯେତେ ଖଞ୍ଜା ବିଞ୍ଜା ଦେଇକି ରାନ୍ଧଲେ ବି ନିକେ ଭଲ୍ ନି ଲାଗେ। ଆଉ ଇଟା ତ ହେଇଗଲା ଦାଏଲ୍, ଆଉ ଆଜି କାନ୍ଦୁଲ୍ ଦାଏଲ୍ ରାନ୍ଧିଛୁଁ। ଆଉ ନିକେ ଏଇଟା ନିକେ ସେ ଦେଶୀ କାନ୍ଦୁଲ୍ ଦାଏଲ୍। ରନ୍ଧା ହେଇଛେ। ତାପରେ ନିକେ ଆଉ କାଣା କାଣା ରନ୍ଧା ହେଇଛେ ଚାଲୁନ୍। ଆଉ ଏଇ ଘରର୍ କାମ୍ ଧାମ୍ ଲାଗି ନିକେ ଇଟା ବେଶୀ ଆମେ ରନ୍ଧା ବଢ଼ା ବି ନି କରବାର୍ ନ। ଇଟା ସକାଲର୍ ସୁଜି ଉପମା ନାନୀ ବନେଇଥିଲେ, ଯେଟା ଅଛେ ତାଲି, ଆଉ ଇଟା ମିକ୍ସ ତରକାରୀ ବନେଇଦେମୁ ଆଜି। ଆଉ ଇଆଡ଼େ ଇଟା ମାଖନ୍ ଫୁଲ୍ ଭଜା, ମାଖନ୍ ଫୁଲ୍ ଭଜା ବି ଇଟା ଇଣ୍ଡକ୍ସନ୍ ଥି ଇଟା ବସେଇ ଦେଇଛୁଁ। ଆଉ ନିକେ ଆଉ ମାଖନ୍ ଶାଗ୍, ଯେନ୍ଟା କି ମୁଇଁ ମାଖନ୍ ଶାଗ୍ ମୋର୍ ବହୁତ ଫେଭରାଇଟ୍ ହେ। ତ ଇଟା ଦେଖୁନ୍ ମାଖନ୍ ଶାଗ୍, କେତେ ମାଖନ୍ ଶାଗ୍ କେତେ ଟିକେ ହେଇଗଲା। ଆଉ ଦେଶୀଟା ଘରର୍ କଅଁଲି ଶାଗ୍ ଏନ୍ତା ଏକା ହେସି। ଆଉ ଜହ୍ନି ନି ଥାଇ, ଜହ୍ନି ନି ଦେଇ ଖାଲି ନିକେ ମାଖନ୍, କଡି ଆଉ ଗୁରସ୍, ଲେସୁନ୍ ଦେଇକରି ଇଟା ମାଖନ୍ ଶାଗ୍ ରନ୍ଧା ହେଇଛେ ଇଟା। ଆଉ ନିକେ ଆଜି ଆଉ ଗୁଟେ ଶାଢ଼ୀ ଆସିଛେ। ଆଉ କାଲି ବେଲେ ମୁଇଁ ଇଟା ଦେଖୁନ୍ ଭିଡ଼ିଓ ବନେଇ ନି ପାରବାର୍, ନୂଆଖାଇର କାମ୍ ଲାଗି ବୋଲିକି ନିକେ ଇଟା ଯେନ୍ଟା ଟିକେ ଟିକେ ଭିଡ଼ିଓ ମାନେ ସବୁ ହେଟା ମିଶେଇ କରି ଦେଇ ଦଉଛେଁ। ଆଉ ଇଟା ଗୁଟେ ଶାଢ଼ୀ ଗୁଟେ, ଇଟା ସେ ଡୋଲା ସିଲ୍କ ଟାଇପର ଶାଢ଼ୀ ଇଟା ଗୁଟେ ମଗେଇଥିଲି, ୟେଲୋ ଆଉ ସ୍କାଏ କଲରରେ। ମତେ ଭଲ୍ ଲାଗଲା ଇଟା। ଆଉ ଇତାର ରେଟ୍ ନିକେ ଇଟା 850 ଟଙ୍କା ଅଛେ, ବହୁତ ଶସ୍ତା ଏ। ବାକି ନିକେ କପଡ଼ା ବହୁତ ସଫ୍ଟ ଅଛେ। ଆଉ ମୁଇଁ ପୁରା ଦୁଇଟା ବି ଏନ୍ତା ଶାଢ଼ୀ ମାନେ ପିନ୍ଧଲିନ, ଏଟା ମାର୍କେଟ ଯିବାର୍ ଲାଗି ନିକେ ଇ ଶାଢ଼ୀ ବେଷ୍ଟ ଏ। ତ ସେଥିର୍ ଲାଗି ଏଇଟା ମଗେଇଛେଁ। ଆଉ ଆଗକେ ପୂଜା ପାଠ ବହୁତଟେ ଆସୁଛେ, ତ ସେଥିର୍ ଲାଗି ଏଇଟା ଶାଢ଼ୀ ମାନେ, ସେ କାଲି ଯେନ୍ ଦେଖିଲେ ଶାଢ଼ୀ ଗୁଟେ, କାଲି ବେଲେ ପରଦିନ ଭିଡ଼ିଓ, ଆଉ କାଲି ତ ଭିଡ଼ିଓ ମୁଇଁ ଛାଡ଼ି ନି ଥାଇ। ତ ସେ ଶାଢ଼ୀ ଗୁଟେ ଆସିଥିଲା, ଇ ଶାଢ଼ୀ ଗୁଟେ ଆସିଥିଲା, ବେଲେ ଅଲଗା ଅଲଗା ଦିନେ ଆସିଥିଲା। ଏଇଟା ଦେଖୁନ୍, ଏଇଟା ଡୋଲା ସିଲ୍କ ଏ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ତ ଏଇଟା ଅନଲାଇନ୍ ଆରାମସେ ମିଲିଯିବା। ଆଉ ଏଇଟା ଏ କାଣା ଏଇଟା? ଡାଇନୋସର, ଡ୍ରାଗନ୍ ଫ୍ରୁଟ୍ସ। ଫୁଟ୍। କେ ଖାଏସି? ମାମୁନ୍ ମାମାମ୍ କରସି। ଧୁଇଦେମି। ଆଉ ମାମୁନ୍ର ନିକେ ଡ୍ରାଗନ୍ ଫ୍ରୁଟ୍ ବହୁତ ଫେଭରାଇଟ୍ ଏ। ଏଇଟା ନିକେ ତାର୍ ବାପା ସାଙ୍ଗେ ଛକ୍କେ ଯାଇଥିଲା ବେଲେ ଯେତେବେଲେ ବି ସେଓ ସୁଆ ଆନସନ୍ ନିକେ, ଡ୍ରାଗନ୍ ଫ୍ରୁଟ୍ ଗୁଟେ ଆନିଦେସନ୍ ତାର୍ ଲାଗି। ଆଉ ଏଇଟା ଇ ଥରେକେ ଖାଇଦେସି ପୁରା, ଦୁଇ ଟାଇମ୍ କରିକେ ନିକେ ଫାଲେ ଫାଲେ କରିକେ ଖାଇଦେସି। ଆଉ ତଲେ ତ ହେଟା ସବୁ ରନ୍ଧା ବଢ଼ା ହେଇଥିଲା, ତାପରେ ଉପରେ ନିକେ ଇ ପରଟା ଖାଇମି ବୋଇଲେ, ବେଲେ ଆଲୁ ଭଜା ପରଟା ଫେର୍ ଘାଏ ଏଇଟା ତାଙ୍କର୍ ଲାଗି ବନାଲି। ଆଉ ଇସାର ଖାନା ହେଟା ସବୁ ରଖା ହେଇଛେ, ମାମୁନ୍ ଖାଇ ସାରିଲାନ ତଲେ। ଆଉ ନିକେ ତାପରେ ଇମାନେ ହେଟା ଖାଇ ପିଇ ସାରିଲେ ନିକେ 3:30 ବଜେ ଆଡ଼େ, ବେଲେ 3 ବଜେ ଆଡ଼େ କାମ୍ ଧାମ୍ ସବୁ ଷ୍ଟାର୍ଟ କରମୁ। ତ ଏଇଟା ଦେଖୁନ୍, ମୋର୍ କାମ୍ ଷ୍ଟାର୍ଟ ହେଇଗଲାନ। ଫାର୍ଷ୍ଟ ମୁଇଁ ଆରମ୍ଭ କରସିଁ କିଚେନ୍ରୁ। ଆଉ ଦୁଇ ଜଣ ଆସିଛନ୍ ହେଲ୍ପ କରବାର୍ ଲାଗି। ଆଉ ଇମାନଙ୍କର ଦାୟିତ୍ୱ ହେଲା କପଡ଼ା କାଚବାର୍ଟା। ତ କପଡ଼ା କାଚବେ, ସବୁ ପର୍ଦା ମାନେ ସବୁ କାଚବେ। ଆଉ ଏଇଟା ଦେଖୁନ୍, ସବୁ ପୁରାପୁରି ଏଇଟା ସବୁ ରେତି ରେତିକେ ସବୁ ସଫା କରିଛେଁ ଏଇଟା। ଆଉ ସୁଇଚ୍ ବୋର୍ଡ ନୁ ଆରମ୍ଭ କରିକି ସବୁ, ଆଉ ଗ୍ୟାସ୍ ଗୁର୍ସା ସବୁ ଧୁଇ ସାରିଲିନ। ଆଉ ଯେତେ ଡବା ଡବି ବାକି ଯାହା ଥିଲା ନିକେ, ସେଟା ମାନେ ନିକେ ସବୁ ହେଟା ମଜାମୁଜି କରୁଛେଁ। ତାପରେ ଅଲଗା ଘର୍ ମାନେ ସବୁ ହେଟା ଝାରୁଛନ୍। ଆଉ ଏକଲା ଲୋକ୍ ନିକେ ସବୁ କାମ୍ ଥରେକେ କରି ନି ହୁଏ, ଏଡ଼କି ବଡ଼ ଘର୍, ସବୁ କରବାରଟା ନିକେ ମୁସ୍କିଲ୍ ଏ, ଠିଆ ଉଠିକିରି ଉପରକେ ଝାରବାରଟା ବି। ବେଲେ ଘର୍ ଦୁଆର ପୁରା ଏଇଟା ସବୁ ପର୍ଦା ପୁର୍ଦି ସବୁ ଖୋଲି ଦେଲୁନ। ଦେଖୁନ୍ ସବୁ ଏଇଟା ଆଜି 9 ବାଜୁ, 10 ବାଜୁ, ଯେତେ ବାଜୁ, ଆଜି ସବୁ କାମ୍ ଧାମ୍ ସବୁ ସରାମୁ। ତ ଏ ଗ୍ଲାସ୍ ଫ୍ଲାସ୍ ସବୁ ଏଇଟା ପୁଛାପୁଛି ସବୁ ଏଇଟା କରୁଛେଁ। ସେମାନେ ଘର୍ ଦୁଆର ଝରାଝରି କରୁଛନ୍, ଆଉ ଫେର୍ ଘାଏ ଧୁଇମୁ। ଆଉ ମୁଇଁ ଟିକେ ଇଟା ଭିଡ଼ିଓ ବନେଇ ଦେସି, ପଛେ ଆର୍ ଟାଇମ୍ ନି ହୁଏନ ବୋଇଲି। ଆଉ ଯେତେବେଲେ ପାଏନ୍ ପୁନା ଘର୍ ଧୁଇଲା ବେଲକେ ଆରୁ ମୋବାଇଲ୍ କେନେ ଥିବା ଯେ କିଏ ଜାନେ। ବେଲେ ଇଟା ଦେଖୁନ୍, ସବୁ A to Z ସବୁ ପୁଛବାକେ ପଡ଼୍ସି। ଆଉ ପୁରା ବର୍ଷକର୍ ମଇଲା ଯେତେ ବାହାରସି, ଆମେ ସଫା କରସୁଁ, ବାକି ନିକେ ନୂଆଖାଇ ଏନ୍ତା ସଫା କିଏ ବି ନି କରନ୍। ବର୍ଷକ ଘାଏ ନିକେ ଯେତେ ମଇଲା ବାହାରସି ଯେ ହିସାବ୍ ନିନ। ବର୍ଷକର୍ ସବୁ ଜିନିଷ୍ ଝଗଡ଼ା କେଚଡ଼ା ସବୁ ଯେନ୍ଟା ସବୁ ମୁଇଁ ପୁରା ସବୁ ଫିକିଦେଲି, ଅଧା ତିଆ ସାମାନ୍ ତ ଫିକିଦେଲି। ଆଉ ଇଟା ଦେଖୁନ୍, ଇଟା ବି କେତେ ମଇଲା ହେଇକରି ପଡ଼ିଥିଲା ସବୁ। ଆଉ ହେଟା ସୋଫା କଭର୍ ମାନେ ସବୁ ହେଟା ମାନେ ସବୁ ବାହାର୍ କରାମି ଆଉ କଚାକଚି କରବାର୍ ଲାଗି। ଆଉ ଇଟା ସବୁ ଇହାଦେ ଧୁଇମୁ ସବୁ ଅଲଗା ଅଲଗା କରି, ସବୁ ମାନେ ବନ୍ଧା ବୁନ୍ଧି କରୁଛନ୍। ଆଉ ମୁଇଁ ଯାଏସିଁ, କିଚେନ୍ର ଆଉ ଟିକେ କାମ୍ ଅଛି, ସବୁ ସାରିଦେଲେ ତାପରେ ଫେର୍ କିଚେନ୍ ଧୁଆ ସରଲେ ନିକେ ମୁଇଁ ଫ୍ରିଜ୍ ବି ଆଗରୁ ନିକେ ସଫା ସୁତର୍ ସବୁ କରି ସାରିଲିନ। ଆଉ ଇଟା ଦେଖୁନ୍, ଇଟା ଧୁଆ ଧୁଇ ସବୁ ସରଲାନ। ଆଉ ହେତେବେଲେ ଆଉ କାଣା ଭିଡ଼ିଓ ବନାତି, ଧୁଇବାର୍ ଥିରେ ଲାଗିଥିନୁ ପୁରାପୁରି। ଆଉ ଇଟା ସବୁ ଧୁଇ କରି ଫେର୍ ଘାଏ ଇଟା ଆଉ ଥରେ ପୁଛା ପୁଛି କରିକିରି ଶୁଖି ବି ଗଲାନ ପ୍ରାୟ ପ୍ରାୟ ସବୁ। ଆଉ ଘର୍ କେତେ ସଫା ଲାଗୁଛେ। 8 ନି ବାଜବାର୍ ତଲି। ଆଉ ଇଟା ମାନେ ଦେଖୁନ୍, ସବୁ ପୁଛା ପୁଛି ପୁରାପୁରି ମସ୍ତ ଲାଗୁଛେ। ଘର୍ ନିକେ ଯେତେବେଲେ ଧୁଆ ହେସି ନିକେ ବଢ଼ିଆ ଲାଗ୍ସି। ଆଉ ଇଟା ନିକେ ସବୁ ଜାଗା ସବୁ ପୁରା ପୁଛିଛେଁ, ବେଡସିଟ୍ ମାନେ ଆଉ ସବୁ ପର୍ଦା ମାନେ ଖୋଲିକରି ସବୁ ୱାସିଂ ମେସିନ୍ ରେ କାଚିକରି ଅଧା ଶୁଖେଇ ବି ସାରିଲନ ବାହାରେ। ଆଉ ବର୍ଷା ବେଲେ ଖରା, ଏହା ତ ରାତ୍ ହେଲାନ, କାଲକେ ଯଦି ଖରା କରବା ନିକେ ଆରାମରେ ଶୁଖିଯିବା। ଆଉ ଫ୍ରିଜ୍ ବି ଇଟା ମୁଇଁ ଲଗେଇ ନି ଥାଇ, ଫ୍ରିଜ୍ ବି ଇଟା ଚଲାଲି, ପହଲା ମୁଇଁ ଫ୍ରିଜ୍ ସଫା କଲି। ତାପରେ ନିକେ ଆମର୍ ବେଡରୁମ୍ ଦେଖୁନ୍, ବେଡରୁମ୍ ବି ସବୁ ସଫା, ସବୁ ବେଡସିଟ୍ କନ୍ଥଲି ସବୁ ୱାସିଂ ମେସିନ୍ ଥି ପକା ହେଇଛେ ପୁରା। ଆର୍ ନେଇକରି ଗଦେଇ ଦେଇଛେଁ ଯାହା ବି ମଇଲାଟା ମାନେ, କାଲକେ କାଚ୍ମି ସବୁ ବାକି। ଗନ୍ଦେ ମା ତ ମୁଇଁ, ଗନ୍ଦି ମା ତ। ମା ପରେ ଘର ଭାଙ୍ଗିଦେଲା ସବୁ। ସଫା କଲା ଇଟା, ନୂଆ ଖାଇମା ଜି। ନୂଆ ଘର। ଏ ଫେର୍ କାଚୁ କାଚୁ କରି ସଫା କରି କରି ଫେର୍ ଘା ପର୍ଦା ପୁର୍ଦି ସବୁ ଖୁଲି ଦେଇଛେ ଯେ ଗନ୍ଦି ମା ସବୁ ଖୁଲି ଦେଇଛେ, ଘର ଭାଙ୍ଗି ଦେଇଛେ ବୋଲଛେ ପରେ। ଆଉ ଘର ଦୁଆର ପୁରା ସଫା, ସବୁ ପୁଛା ପୁଛି। ତଥାପି ବି ମୋର୍ ଗୋଡ଼ ହାତ ଆଉ କିଛି ବି ନି ଚଲବାର୍ ନ, 8 ବାଜଲାନ ଇହାଦେ। ଆଉ ଏଟା ଆସିକି ନଟଙ୍କିଆ ସକାଲୁ ବେଲେ ଦୁଇପହରୁ ତଲେ ଥିଲା ନା ରେ ମାମା? ଆଜି ତୁଇ କେନେ ଡାକି କରିଥିଲୁ ବେଟା? ହଉ ବାପା। ଉପର ତେ ତୁଇ ଡାଇନି କରି ଆଜି ମିଛ କଥା କହୁଛୁ। ତୁଇ ତଲେ ଡାଇ କରିଥିଲୁ ବାପା ସାଙ୍ଗେ। ହେନେ ଡାଇ କଲୁ। ବାପା ପଲାଲେ। ଆଉ ନିକେ ପୁରାପୁରି 7:30 ବଜେ ଆଡ଼େ ଆସିଛେ। ଏବାର ଘର ଦୁଆର ସବୁ ଟିକେ ଶୁଖଲାକେ ପାଉଁଛ ପୁଞ୍ଚା ସବୁ ସଫା କରିଦେଲୁ। ଆଉ ମା, ମୋର୍ ହାତ ଗୋଡ଼ କିଛି ନି ଚଲବାନ ବେଟା। ଗୋଡ଼ ଦୁଖଉଛେ, ହାତ ଦୁଖଉଛେ, ମରିଗଲିନ, ହେ ଭଗବାନ। ଚାଲ୍ ଯିମା, ତଲକେ ଯିମା, ଚାଲ୍ ରାନ୍ଧ ରାନ୍ଧ କରି ଫେର୍। ଆଉ ଦେମି ଚାଲ୍, କେନେ ବିସ୍କୁଟ, ଚାଲ୍ ଦେମି ଚାଲ୍, କାହିଁ ଗଲା ସେ ବିସ୍କୁଟ ଡବା? ମୋର୍ ରନ୍ଧା ଘର୍ ସବୁ ମାଜିଦେଲି। ସବୁ ଯାହା ଯାହା ଥିଲା, ସବୁ ଡବା ଡୁବି, ସବୁ ଯାହା ଯାହା ଚାହା ଚିନିର ବାକି ଥିଲା, ହେଟା ମାନେ ସବୁ ମାଜିକରି ସଫା। ହେଟା ନି ଶୁଖବାର୍ ତାଲେ ବି ଅଧା ଉଦା ଅଛେ ତାଲି। ଏ ବାବା, ପଡ଼ିଯିବୁ। ଯାନି, ପାନି ପଡୁଛେ। ଚାଲ୍ ଯିମା ଚାଲ୍, ହାତ ଧର୍। ତ ଇହାଦେ ଇଟା ପୁରୀ ଅଧା, ରୁଟି ଅଧା ହେଟା କରୁଛୁଁ। ବେଲେ ନିକେ ତେଲ୍ ଇଟା ନୂଆଖାଇ ତକ୍ ସାରବାର୍ ଅଛେ, ବେଲେ ଇଟା ପୁରୀ କାଲି ମୁଇଁ ଛାନିଥିଲି ଉପରେ ଯେ ନିକେ ହେଟା ସବୁ ହେଟା ତେଲ୍ ଅସ୍କଟ୍ ହେଇଛେ। ଆଉ ହେଟା ହେ ତେଲ୍ କେ କଢ଼େଇ ରଙ୍ଗୁ ଏକା ଆନି ପକେଇଛେଁ। ବେଲେ ତେଲ୍ କଢ଼େଇ ବସେଇଦେଲା, ଦୁଇ ତିନି ଥର୍ ଛାନଲେ ନିକେ ତେଲ୍ ଏନ୍ତା ଅସ୍କଟ୍ ହେଇଯାଏସି। ବେଲେ ଇଟା ଇ ତେଲ୍ କେ ପହଲା ସାରିଦେମୁ, ଆଉ ଭଲ୍ ତେଲ୍ ହେଟା ପଛେ ବାହାର୍ କରାମି ଉପରେ ପ୍ୟାକେଟ୍। ଆଉ ତଲେ ତ ଆମର ନୂଆଖାଇ ଲାଗି ତ ସବୁ ନୂଆ, ଇହାଦେ କିଛି ଆମେ ଆଘର୍ ଜିନିଷ୍ ମାନେ କିଛି ୟୁଜ୍ ନି କରୁ, ହେଥିର୍ ଏକା ସବୁ ପ୍ୟାକେଟ୍ ସବୁ ନୂଆ ଫଡ଼ା ହେସି। ତ ଏଇଟା ରୁଟି ଖୁଲବାର୍ ନି, ଆଉ ରୁଟି ଅଧା କରାହେଇଛେ, ଆରୁ ଇସା ଖାଇମି ପୁରୀ ବାଲା, ବେଲେ ପୁରୀ କରାହେଇଛେ, ଆଉ ଆଲୁ ତରକାରୀ, ଆଉ ତୁନ୍ ଶାଗ୍ ବି ଇହାଦେ ଆଉ ନି ଆନୁନ, 2-3 ଦିନ୍ ନିକେ ଯାହା ବି ଅଛେ ଆଡ଼ଜଷ୍ଟ କରି କୁରା କରି ରାନ୍ଧି ରୁନ୍ଧା ଦେମୁନ ହେଟା। ଆଉ ଏଇଟା ଫୁଲକୁବି ଆଉ ଆଲୁ ତରକାରୀ ଏଇଟା କରାହେଇଛେ, ଆଉ ଏଇଟା ପୁରୀ, ଆଉ ନିକେ ହେଟା ଅମୃତମଳା ସନ୍ତଲା ବି କରାହେଇଛେ। ତ ନିକେ ଇନ୍ତା ଏକା ଆଜି ଆମର୍ କାମ୍ ଧାମ୍ ସବୁ ପୁରା ସରଲା। ମୋର୍ ତ ଉପରଟା ସରଲା, ବାକି ରହେଲା ତଲର୍ କାମ୍। ତଲର୍ କାମ୍ କାଲ୍‌କେ ସବୁ କର୍ମୁ ହେଟା। ଆଉ ନିକେ ହେଟା ବି ଥରେକେ ହେମାନେ ମାନେ ଆସ୍ଲେ ସବୁ ହେଟା ମିଶିକରି ସବୁ କରିଦେଲେ ନିକେ ସରିଯାଏସି। ବେଲେ ନିକେ ନୂଆଖାଇରେ ଯେନ୍ କାମ୍ ଯେ ନି କହୁନ ପୁରାପୁରି। ଏଇଟା ନିକେ ତେଲ୍ ସରବା ବୋଲିକିରି ବଡ଼ି ଛାନୁଛୁଁ। ଆଉ ଗୁଟେ ପୁରା ଥାଲି ବଡ଼ି ବି ଛାନିଦେଲେ ନିକେ ସରିଯିବା। ତ ଆଜିର୍ ଭିଡ଼ିଓ ଇନେ ରଖୁଛେଁ, ସମସ୍ତଙ୍କୁ ବାଏ ବାଏ ଆଉ ଗୁଡ୍ ନାଇଟ୍।